Hello guys, welcome back to our new vlog video. ତ ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବ ଆଉ ମସ୍ତ ଥିବ। ମୁଇଁ ବି ମସ୍ତରେ ଅଛେଁ। ତ ଆଜି ଆମର୍ ଗାଁରେ ଆମର୍ ସାଙ୍ଗର ଗୁଟେ ବର୍ଥଡେ ଅଛେ, ତ ସେଲିବ୍ରେସନ୍ କରୁଛେ, ତ ଡାକିଛେ, ଯିମା। ଟିକେ ସଜି ସଜା ଲାଗବାର୍ ଅଛେ, ତ ହେଥିର୍ ଲାଗି ଯିମା। ଟିକେ କେନ୍ତା ଦିଶୁଛେ କମେଣ୍ଟ କରିଦେବ। ତ ଚାଲ ଯିବା। ତ ଇଟା ସେଠାନ୍କେ ପହଞ୍ଚି ଗଲୁ ନା, ଲୋକ୍ ଏନ୍ତା ସଜା ହେଇଛେ, ଏବେ ଡେକୋରେସନ୍ ହେବା। ଏଇଟା ଆମର ବୋଠା ଗୋଟେ ଦେଖୁଛେ ମୋବାଇଲ। ବୋଠା, ହାଇ କରିଦେ। ଜାନିଥିବ ନା, ଛୋଟିଆ ମୋଟା ୟୁଟ୍ୟୁବର ଗୋଟେ ଏଇଟା ବି, ତାର ବି ଚ୍ୟାନେଲ୍ ଅଛି ବୋଲେ, ବାକି ନା ନି ଜାନେ ମୁଇଁ। କେନ୍ତା ଚ୍ୟାନେଲ୍ କହିଦେ ଟିକେ। RDX Anil 10K। ତାର ନେ ସବୁ ଭିଡିଓ ନା, ନାଟ ପାର ଲୋକ ସବୁ ଭିଡିଓ ଏସି। ତ ଚାଲ ଦେଖା ହଉଛେ ମୁଇଁ। ତ ଇଟା ଦେଖି ପାରୁଥିବ, ଇଟା ସବୁ ଚାଲିଛେ ସଜାସଜି। ମାନେ କେନ୍ତା ବନେଇଛନ୍ ଗାଡ଼ି, ଇଟା ପୁରା ଟେଣ୍ଟ ହାଉସ୍‌ରେ କାମ କଲା ପରା ପୁରା। ଇଟା ଆମର ବୁବା କିନ୍ଦ୍ରି ବୁଲଛନ୍, ଡିଜାଇନ ମାରୁଛନ୍, କିଛି କାମ ନି ତାକର ଖାଲି। ଇଟା ଆମର ରନି ବୁବା, ଇଟା ବକ୍ସ ଚଲାବାର୍ ଲାଗି ସବୁ ଟିକେ ବ୍ୟବସ୍ଥା କରୁଛନ୍। ଆଜି ପାର୍ଟି ପୁରା ଜମି ଯିବା ନା, ଖତରନାକ ଲେଭେଲର ହେବାର ଅଛେ। କାଣା ଜାଗା ଗୋଟେ, ଟ୍ୟାବଲେଟ୍। ତ ଇଟା ମାମୁ ପିଆଜ ହିଟୁଛନ୍, ଆଉ କେନ୍ତା ମୁଲକି ହସା ହସୁଛନ୍ ଦେଖୁଛ ତ, ପୁରା ଫିଦା ହେଇଯାଉଛନ୍। ଇଟା ମାମୁ ହାଏ କରିଦଉଛନ୍, ଦେଖୁଛ ତ। ଇଟା ଯେତେବେଲେ ବି ଖାଏ, ହାଏ, ହାଏ। ଇଟା ମୋକେ ଦେଖା ବେଲା ଇଟା ପିଆଜ ଦେଖିଥିବ, ଆପଣ ତ କେବେ ଦେଖି ନି ଥିବେ। ଇଟା ଦେଖୁଛ କେନ୍ତା ହସୁଛେ, ଖାଲି ମୁଲକି ହସି ସବୁବେଲେ। ଇଟା ଆମର ଡେକୋରେସନ୍ ଇଟା କମ୍ପ୍ଲିଟ ହେଇଗଲା ସବୁ। କମ୍ପ୍ଲିଟ ନାଇଁ ହେବାର୍ ତା ହୋ, କମ୍ପ୍ଲିଟ ହେବା ଚାଲିଛେ ଏବେ ବର୍ତ୍ତମାନ ସଜାସଜି ଡେକୋରେସନ୍। ଇଟା ମୋ ବୁବା ଭାଇ କରିଛନ୍, ଇଟା ଆମ ଭାଇ ଗୋଟେ। ଦେଖିପାରୁଥିବେ, ଇଟା ହାଏ, ସବୁବେଲେ ଖାଲି ହାଏ, ଯାକେ ଦେଖିଲେ ହାଏ, ତାକେ ଦେଖିଲେ ହାଏ, କେନ୍ତା କାମ କରୁଛେ ଦେଖୁଛ ତ। ସବୁ ଖାଲି ଆକାଶ। ଇଟା ଆମର ବୁବା ଫିର୍ ସେ ହାଏ କନେ, ଇଟା ଆମର ଗୋଟେ ବୁବା, ଇଟା ଆମ ଭାଇ, ଖାଲି ସବୁ ହାଏ, କ୍ୟାମେରା ପାଗଳ, ସବୁ ଟିକେ ମଜା ମସ୍ତି କରୁଛନ୍। ଡେକୋରେସନ୍ ଷ୍ଟାର୍ଟ କରବା ଆଗରୁ ଟିକେ ଡ୍ୟାନ୍ସ ଫ୍ୟାନ୍ସ କରୁଛନ୍, ବାର୍ଥଡେ ବୟ କେ ଟିକେ ଦେଖି କରି ତ ଖୁସି ଗଲେ ଆଉ ସବୁ ଖେମୁ ଖେମୁ ବୋଲେ ଡ୍ୟାନ୍ସ କରୁଛନ୍, ସବୁ ଜିରୁଛନ୍ ଭାତ ଖାଇଲା ସବୁ। ଭିଡିଓ ମୁଇଁ ବି ନା କ୍ୟାମେରା ଧରିଛେ। ଆଚ୍ଛା, ସରି, ସରି। ଟିକେ ଟିକେ ଭାଷଣ ମାରୁଛେ ଖାଲି। ବୁଆ ଖାଲି ଭାଷଣ, ଇଟା ମାମୁ କାମ କରୁଛନ୍, ଖତରନାକ ବାଲା କାମ। ଇଟା ଚାଲିଛେ ଡେକୋରେସନଟା, ଟିକେ ଅଧିକ ହେଇଗଲା ନା ହୋ, ହେତି ଭିଡିଓଟା କରିନି କନେ। ଇଟା ଚାଲିଛେ ସ୍ପିଡ ବି ପୁରା ଖତରନାକ ବାଲା। ତ ଲାଷ୍ଟରେ ଆପଣକେ ଦେଖାମି କେନ୍ତା ମସ୍ତ କରି ସଜାମା ଯେ। ମୁଇଁ ଭଏସ ଓଭର ଦେଇଛେଁ, କପିରାଇଟ ବାଜବ, ଇଟା ଭଏସ ଓଭର ଦିଆ ହଉଛେ। ଇନ୍ତି ଭିତରେ ନିଅ ନା। ହଁ, ଚପା ମାଂସ। ଠିକ୍ ଚପା। ଫାଇନାଲି ଆମେ ମାଂସ ରାନ୍ଧୁଛୁ। ଏ ଜବରଦସ୍ତ ସରଲା ନା, ସବୁ ରନ୍ଧା ବଟା କରବା ଏବେ। ଆଗକେ ଦେଖମା, ଚାଲ। ମାଂସ କଟା ଚାଲିଛେ ଏଇଟା। ଆମର ରନ୍ଧନିଆ ଭାଇ ରାନ୍ଧୁଛନ୍। ମୁଇଁ ବି ରାନ୍ଧସି ନା, ଟିକେ ସଟା ପଟା ମୋର ଦ୍ୱାରା ହେଇସି। ତ ଇଟା ଫାଇନାଲ ଲୁକ୍ କେନ୍ତା ଟିକେ ସଜେଇଛନ୍, ଲାଇଟିଂ ଫାଇଟିଂ ପୁରା ଜବରଦସ୍ତ ବାଲା। ପୁରା ଜବରଦସ୍ତ ସମ୍ବଲପୁରୀ ଇଟା କେକ୍ ଆନି ସାରନୁ ଆମେ। ବାର୍ଥଡେ ବୟ ଟିକେ ଚାଲିଛେ ଇଟା ଫଟୋଗ୍ରାଫି ଲାଗି ସଜେସନ୍ ହୋ ଚାଲିଛେ, ଟିକେ ତିଆରି ହେବାର ପଡ଼ିଛେ। ଆର୍ ଇଟା ଦେଖି ପାରୁଛନ୍, ହାଫ୍ ଆଲି ଫଟୋଗ୍ରାଫି ପିଲାମାନେ। ଇଟା ଖତରନାକ ବାଲା ଫଟୋଗ୍ରାଫି, RR photography contact କରି ପାରବ। ଏନେ ଟିକେ ଚାଲିଛେ ଏବେ ଡେକୋରେସନ୍ ଚାଲିଲା। ଯେନ ଦେଖିଲେ ବି ଆମର ଭଞ୍ଜା ତ ଇଞ୍ଚା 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 କରୁଛେ ଆଡ଼େ ବୁଆ। ଏନେ ସରଲା ସବୁ, ଇଟା ବାହାର ଠିଆ ଉଠିଛନ୍ କେକ୍ ଫେକ୍ ଆନବା ଲାଗି। କେକ୍ ଫେକ୍ ଆନି ସାରଲେ ବା ବେଲେ ରେଡି ହେବା। ଏ ଆମର ଭାଇନା କେନ୍ତା ଡ୍ୟାନ୍ସ କରୁଛନ୍ ଦେଖୁନ୍। ଇନ ଡ୍ୟାନ୍ସ ଫ୍ୟାନ୍ସ କରବା ଲାଗି ବେଲେ ଆମର ଗାଁର ସବୁ ପିଲା ଆଗେ। ଇନ ଦେଖ, ବାଣ ଫୁଟା ହେବା, ବମ୍ କେନ୍ତା ଯିବା ଯେ ଉପର, ରକେଟ୍ କେଟା ଏଇଟା, ମୁଇଁ ବି ନି ଜାନେ ଟିକେ ହେତ୍କି ନା କାଣା ବମ୍ର ସବୁ କିଛି ହେଲା। ଇନ ଜଲା ହେବା ସିଧା, କେନ୍ତା ଯିବା ଯେ ଦେଖୁନ୍ ଆଗକେ, ମୁଇଁ କୁହେ ନା। ପୁରା ଖତରନାକ ବାଲା ଏବେ ସଟ୍ ଯିବା, ଦେଖୁଛ, ପୁରା ଖତରନାକ ବାଲା ଫୁଟୁଛେ ସଟ୍। ଦିମାଗ ଖରାପ ହେଇଯାଏ ଯେନ୍ତା ସଟ୍ ଯିବା। ବାର୍ଥଡେ ସେଲିବ୍ରେସନ୍ ପୁରା ଜବରଦସ୍ତ କରି କରାହଉଛେ ଇଟା ପୁରା। ହେବାଟେ ସବୁ ନାଚବା ଲାଗି ତିଆରିରେ ଅଛନ୍ ପୁରା। କେତେବେଲେ ଖାଲି କେକ୍ କଟିଂ ହେବା ଅଛନ୍, ଜବରଦସ୍ତ ବାଲା ଡ୍ୟାନ୍ସ ଫ୍ୟାନ୍ସ ସବୁ। ଆର୍ ସେଲିବ୍ରେସନ୍ ଟିକେ ଅଲଗା ପ୍ରକାର, ଯେତେ ମଜା ହେଲେ ବି। ଇଟା ଆମ ମାମୁଁ ପୁରା ଧରି କରି ବାହାନକେ, ବାକି ତମେ ହେନ୍ତା ନି କରବ କେବେ। ଇଟା ଆସିଗଲେ ସବୁ ବାର୍ଥଡେ ଲାଗି। ଇଟା ଚାଲିଛେ ଏବେ ବର୍ତ୍ତମାନ। ଇଟା ସେ କାଣା ବଲସନ୍, ମୋମବତୀ ପରେ କେକ୍ ଆରମ୍ଭ ହେଇଯିବା ନା। ଏବେ ଚାଲିଛେ ଏବେ। ଏଟା ସବୁ ମାମୁଁ ଖତରନାକ ବାଲା ଡ୍ୟାନ୍ସ କରୁଛନ୍, ଦେଖୁଛ, ଦେଖିପାରୁଛ, ଖତରନାକ। ଯେତେବେଲେ ଖାଲି ଡ୍ୟାନ୍ସ, ଡ୍ୟାନ୍ସ। ଓ, ମାମୁଁ ନାଇଁ ପାରେ ଖତରନାକ ବାଲା ଡ୍ୟାନ୍ସ। ତ ମୁଇଁ ଆଉ କିଛି ନାଇଁ କରେ, ତ ମ୍ୟୁଜିକ୍ ଫ୍ୟୁଜିକ୍ ଟିକେ ଲଗେଇ ଦେସି, ଟିକେ ଦେଖ ଆଉ ଏନ୍ଜୟ କର ଆଉ। ଭାତ୍ ଶାଗ୍ କାଢ଼ା କୁଢ଼ି ଚାଲିଛେ, ଭାତ୍ ଦେବାର୍ ଲାଗି ହେନ ବସିଛନ୍ ଅଧା ଯାଇକରି। ଭାତ୍ ଶାଗ୍ କାଢ଼ିଛନ୍, ଆମର୍ ମହେନ୍ଦ୍ର ମାମୁ ମାଂସ କାଢୁଛନ୍। ତ କାଢ଼ି କୁଢ଼ା ସାରି କରି ସିଧା ଯିବେ ହେନେ, ଭାତ୍ ଶାଗ୍ ଦେବେ ଆରୁ ବୁଲାବେ। ମାଂସ କାଢୁଛନ୍ ଏନକେ ମାମୁ ମହେନ୍ଦ୍ର, କାଢ଼ା କୁଢ଼ି ଚାଲିଛେ ଏନେ। ଆମର୍ ଭାଇ ଗୁଟେ ଦେଖୁନ୍ କେନ୍ତା ହସ୍ବେ ଏବେ। ଓ ଭାଇର୍ ସ୍ମାଇଲ୍ ଦେଖିକରି ମୁଇଁ ଫିଦା ନା ଗୁଟେ ଥରେ ପୁରା। ଏଟା ଆମର୍ ବଡ଼ଦା ଗୁଟେ ଦେଖବେ ଏବେ, ଆମର୍ ବଡ଼ମା ଭାତ୍ କାଢୁଛନ୍ ଏନକେ। ଏନେ ମାଂସ ଶାଗ୍ କାଢ଼ି ସାରଲେ ନା। ଏଟା ଆମର୍ ଦା ଗୁଟେ। ଆମର ଲଗେ ଭତ୍ ବଟାଟେ ଅଛେ, ସାଦା ସିମ୍ପଲ୍ ବୟ କେଁ ବୁଆ ହେଟା ବି। ଦେଖ, ବୋକା ସୁସାକେ ଛନେ ଭିଡିଓ ଛନେ ବନା ଯେ ଘିଚି ଦେଇଛନେ ଆସିକରି ବସିକରି ହେଲା। ସଙ୍ଗେ ଖାମୁ ବେଲା କିନ। ବୋକା ସୁସା। This is a, ଦେଖ, ଦେଖ, ଦେଖ। This is a କ୍ୟା ବୟ ଯେ ଏଇଟା? ପନିର। ପନିର ବୟ। नहीं, नहीं। ଅଭିଜିତ, ये तो चिकन है। ଇଟା ଭୋକା ସୁସା ବୋଲି ଏକ ନମ୍ବର ଆମର ଗାଁନେ। ଖାଇବା ପିଇବା ଥି ଫାଷ୍ଟ, ମାର୍ ଗୋଡ଼ ଲଗା ଥି ପଛେ। ହେଲା, ଯାହା ହେବା ଦେଖ, ମାର୍ ଗୋଡ଼ ପଛେ। ଏବେ ଆମର ଗ୍ୟାଙ୍ଗ ଖୁରି ଗିନା ଧରିକରି, ଛି, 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 ଗିଲାସ, ଗିଲାସ, ଗିଲାସ ଧରିକରି ବଇଛନ୍। ଆମର ଗାଁର ବୟା ଏଇଟା। ଆମର ଇନ ଗୋଟେ ଅଛନ୍ ପେନ୍ ବାଲା, ଆର୍ ଏଇଟା ଅଛନ୍ ତ ବୟା କିଏ ପଟେ ଗୋଟେ। ଆର୍ ଏଇଟା ଆମର ଭିକ୍ଟୋରିଆ, ହେଲା, ଆମର ଭଏନର ଲଭର। ଆର୍ ଏଇଟା ତ ଆମ ବାଟ ଏ, ହେଲା। ହଁ, ତ ଆମର ଗୋଟେ ଭାତ ବଟା ମିଲିଗଲା ଇନ। ଫାଇନାଲି ଆମର ବବା ଏଠି। ଦୁଇଟା କେସଲା ବୋଲୁଛି। ହଁ। ପେନ୍ ବାଲା। ମାଂସ କେନ୍ତା ଲାଗୁଛେ? ଚିନି, ଚିନି ନି ଲାଗଲା। କେଟା ନି ଲାଗଲା? ଚିନି। ଆର୍ ତୁ କେଟା? ମୁକେ ଚାପତି। ମୁଇଁ ମାଂସ ରାନ୍ଧିଛେ କି ଚାପତି ରାନ୍ଧିଛେ? ଚା, ଚା। ଚା ରାନ୍ଧିଛେ। ମିଷ୍ଟେକ୍ ମାଇ ଥୁତନା। ମିଷ୍ଟେକ୍ ମାଇ ଥୁତନା। ଏଇଟା ଦେଖୁନ, ଗୋଟେ ଛଡ଼ି ଭାତ ଖିଚି ଦେଲ ନା। ଇଟା ହଉଛନ୍ ଆମର 5 ଦିନର ଭୁକା ଶଶା, କେନ୍ତା ଦେଖୁଛନ୍, ଭାତ ବି ଖାଇ ଦେଇ ସାରଲେନ, ଆର୍ କେତେବେଲକେ ଭାତ ଖାଇବେ ବୋଲିକି କେନ୍ତା ଦେଖୁଛନ୍। ଭାଲୁ ବି ତାକେ ଦେଖିକି ଡରିଗଲା, ହେଲା, ଛନେ କର ଲାଗି କେନ୍ତା ଦେଖୁଛେ ଖାଲି ଦେଖ ତମେ ତାକେ। ଏଟା ମହାନ ଭିଡ଼ ଲୋକ ଏଟା। ମହାପୁରୁଷ ଖାଇଲା ବେଲେ ବନେ କରି ଖାଇବା, ଆର୍ ନି ଖାଇଲା ବେଲେ ଏସନେ ତାଲି ନେ ବି ଛାଣି ଦେବାର ପଲା ବୋଲୁ କିନା। ଏସନେ।